ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁ। ମୋର୍ ପ୍ରିୟା ଦେବ ପ୍ରି ଦେବ ସମ୍ବଲପୁରୀ ଚ୍ୟାନେଲ୍, ଭ୍ଲଗ୍ ଭିଡ଼ିଓ ଚ୍ୟାନେଲ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ମୁଇଁ ଇଟା ଦୁଇପହରେ ବାସି ଟିକେ ଖାଇ କରି ଶୁଇ ପଡ଼ିଥିଲି। ଉଠବାକେ ବିଲକୁଲ ମନ୍ ନାଇଁ ଲାଗୁଥିଲା। ତ ମୁଁ ଝୁମରି ଝୁମରି ଉଠଲି। ଉଠଲା ପରେ ପହେଲା ମୁହୁଁ ଟିକେ ଧୁଇଲି, ତାର୍ ପରେ ଯାଇକରି ମତେ ଟିକେ ଭଲ୍ ଲାଗଲା। ତ ଆପଣମାନେ ଯଦି ଆମର୍ ଭିଡ଼ିଓକେ ଦେଖସନ୍, ଭଲ୍ ଲାଗ୍ସି ତ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ଆର୍ ଗୁଟେ ବହୁତ ଇମ୍ପୋର୍ଟାଣ୍ଟ କଥାଟେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରବାର୍ ଲାଗି ଚାହୁଁଛେଁ। କୌଶଲ ସୁନ୍ଦରୀ, ଯେନ୍ଟା କି ଆପଣମାନେ ତ 3 ବର୍ଷ ହେଲା ଦେଖି ଆସୁଛନ୍, ଜାନି ଆସୁଛନ୍, ତ ସେଟାର୍ ନୂଆ ଅପଡେଟ୍ ଗୁଟେ ଆସିଯାଇଛେ ଆରୁ ଖୁବ୍ ଜଲ୍ଦି ସେଟା ଆସବାକେ ଯାଉଛେ AR media YouTube ଚ୍ୟାନେଲ୍‌ରେ। ତ ଆପଣମାନେ ଯାଇକରି ସେନ, ହ୍ୱାଟ୍ସଅପ୍ ନମ୍ବରଟେ ମୁଇଁ ଆପଣମାନଙ୍କୁ ଇନ ସ୍କ୍ରିନ୍‌ରେ ଦେଇଦେମି, ଆପଣମାନେ ଦେଖିବେ ସ୍କ୍ରିନ୍‌ରେ ଭିଡ଼ିଓ, ଇ ଫଟୋ, ସେ ହ୍ୱାଟ୍ସଅପ୍ ନମ୍ବରରେ ସେୟାର କରିବେ। ଆରୁ ଆପଣମାନଙ୍କର ଗୁଟେ ଏନ୍ତା ଗୁଟେ ଫଟୋ ଦେବେ, ଯେନ୍ ଫଟୋରେ ଆପଣମାନଙ୍କର, ମାନେ ଯେନ୍ ଆମର୍ ସମ୍ବଲପୁରୀ କଲଚର୍, ତାପରେ ଆମର୍ ବାଟର୍ କପଡ଼ା, ଆମର୍ ବାଟର୍ ପିନ୍ଧନ୍ ଫଟା, କିଛି ଆମର୍ ବାଟର୍ ଏନ୍ତା ଝଲକ୍ ଦିଶୁଥିବାର୍ ଅଛେ। ତ ପଚରୁଥିଲେ ତମର୍ ଶାଶ୍ ଶ୍ୱଶୁର୍ କାହିଁ ଯାଇଛନ୍ ବୋଲିକରି। ତ ମୋର୍ ଶାଶ୍ ଶ୍ୱଶୁର୍ ଆମର୍ ଘରେ ନାଇଁ ରହନ୍, ସେମାନେ ତାକର୍ ଘରେ ରହେସନ୍, ଯେନିକେ ମୁଇଁ ପ୍ରାୟ ଅପଲୋଡ୍ କରି ଯାଏସିଁ ଭିଡ଼ିଓ। ତ ଇନିକେ ରାନ୍ଧସନ୍ ବଲ ତ ସିଆଡ଼େ କିନି ନାଲା ହେଇଗଲା, ପାଏନ୍ ଯିବାର୍ ଲାଗି ରାସ୍ତା ବନଲା କିନି। ତ ଆମର୍ ଯେନ୍ ଉପରୁ ଯେନ୍ ପାଏନ୍ ଆସୁଛେ, ଆମର୍ ଘର୍ ଉପରେ ଆର୍ ବି ତ ଲୋକର୍ ଘର୍ ଅଛେ କିନି, ସିଆଡ଼ୁ ପାଏନ୍ ଆସ୍ଲେ ସେ ରନ୍ଧା ଘର୍ ଦେଇକିନି ବଜବଜଲା। ତ ହେଥିର୍ଲାଗି ଆମର୍ ଇଆଡ଼େ ରାନ୍ଧସନ୍ ଆର୍ ସିଆଡ଼େ ଶୁଇ ଯାଏସନ୍ ବଲ ତ। ଆରୁ ମାନେ ଯେନ୍ ଆମର୍ ଶଙ୍ଖ ଘରେ ନାଇଁ ରହସନ୍ କେଁ, ମୋର୍ ଦେହେରେନ୍ ଘରେ, ସେ ଘରଟା। ଆରୁ ଇଆଡ଼କେ କିନି ଇଟା ଇଟ୍ ଦିଆ ହେଇଥିଲା, ଆରୁ ସେ ଇଟ୍‌କେ ଇଟା ମୁଇଁ ରଖିଦେଲି ତଲେ। ଆରୁ ଇନ କିନି ମୁଇଁ ଏବେକା ରନ୍ଧାବଢ଼ା ଷ୍ଟାର୍ଟ କରିମି। ତ ଚାଲନ୍ ଫେର୍ ଯିମା, ଘରର୍ କାମ୍ କର୍ମା। ଇ ଘରର୍ କାମ୍ କରବାର୍ ଲାଗି ଏଖା ମତେ ଆଜ୍ ଉଠବାକେ ପଡ଼ଲା, ଆରୁ ନାଇଁ ହେଲେ କିନି ମୁଇଁ ନାଇଁ ଉଠିଥିତି। ମତେ ହେନ୍ତା ଆଜ୍ ହଦରା ଲାଗୁଥିଲା ଜାନିଛ, ବହୁତ ନିଶତ ଲାଗୁଥିଲା। ତ ଖୁରିନା ଷ୍ଟାଣ୍ଡ କିନି ଭିତରେ ଥିବା ଆରୁ ମୁଇଁ ବାହାରେ ରାନ୍ଧମି, ଭଲ୍ ନାଇଁ ଲାଗେ। ତ ଖୁରିନା ଷ୍ଟାଣ୍ଡକେ ମୁଇଁ ବାହାରକେ ବେଟି ଆନମି। ତ ବହୁତ ଝାଲ୍ ଦଉଛେ ଆଜ୍ ଜାନିଛ, ଟିକେ ମୁହୁଁ ଧୁଇଦେଲି ଯେ ବି ତ ଆର୍ କହନେ ନା। ତାପରେ ଇନ କଟ୍ କରିକିନା ମୁଇଁ ପହେଲା ତ ଚିହ୍ନା ଦେଲି, ଷ୍ଟାଣ୍ଡକେ ଆନଲି, ଚିହ୍ନା ଦେଲି, ତାପରେ ପିଟଲି। ଆର୍ ଇନ କିଲା ଖୁଟି ଦଉଛେଁ ବଲ ତ ଗୁଟେ ସେ ଛଡ଼ ବାଗିଟା ଦଉଥିଲି ଯେ କିନି ସେ ଛଡ଼ ବାଗିଟା ନାଇଁ ହେଲା, ନାଇଁ ସମଲା ଭିତରକେ। ତ ହେଥିଲାଗି ମୁଇଁ କିଲା ଖୁଟି ଆନଲି ଆର୍ କିଲା ଖୁଟି ପିଟଲି, ଦୁଇ ଦୁଇଟା କିଲା ଖୁଟି ଦେଇଛେଁ। ତାପରେ ଷ୍ଟାଣ୍ଡକେ ଯେତେବେଲେ ମୁଇଁ ଉଲାନି, ମେଜରମେଣ୍ଟ କରିକିନା ବି ଇଟା ଠକେ ପଡ଼ିଗନି, ମାନେ ଫେର୍ ଟିକେ ଖସରି ଗଲା, ସେ ଖୁଟିକେ ଫେର୍ ମତେ ଘିଚି କରି ଫେର୍ ଲଗାବାକେ ପଡ଼ଲା। ତ ଇ ବାଟକେ ଖୁଟି ହିଁ ନା ଲାଗବାର୍ ଆର୍ ଖୁଟି ମାନେ ଜାଣା ଗୁଟେ କର୍ମି ଟିକେ ଗଲତ୍ ହେଇଯିବା ଏକା। 1 ଇଞ୍ଚ କିନି ବାହାରକେ ବାହାରି ଯାଇଛେ ଖୁଟି, ଆରୁ କେନ୍ତା କର୍ମି, ସେଟାକେ ଫେର୍ ଘିଚିନି, ଫେର୍ ଥରେ ଏଟାକେ ଫେର୍ କଟ୍ କରିକିନା ପିଟମି। ତ ଯେନ୍ ମାନେ ବି ପଚରାବାକେ ଚାହୁଁଛନ୍ ଯେ କୌଶଲ ସୁନ୍ଦରୀଟା କେନ୍ତା ହେବା, କାଣା ହେବା, ତ ବହୁତ ସାରା ଲୋକ୍ ଜାନିଥିବେ ଯେ କୌଶଲ ସୁନ୍ଦରୀଟା କେନ୍ତା ହେସି। ପହେଲା କିନି ଆମର୍ ପରମ୍ପରା, କଲା, ସଂସ୍କୃତି, ଆମର୍ ବାଟର୍ ପିନ୍ଧନ୍ ଫଟାକେ ନେଇକରି ଗୁଟେ ସିଧା ସାଧା ସୁନ୍ଦର କ୍ୟୁଟ୍ ଫଟୋ ଗୁଟେ ଘିଚି କରି ପହେଲା ସେୟାର କରାଯାଏସି। ତାର୍ ପରେ ସେ ଫଟୋ ଭିତରୁ ବଛା ଯାଏସି। ତାର୍ ପରେ ଘରେ ଥାଇ କରି ହିଁ ଟାସ୍କ ଯେନ୍ ଯେନ୍ଟା ଦେବେ, ସେଟା ରନ୍ଧା ବଢ଼ା ହେଲା, ନାଚା ଗୀତ, ଏନ୍ତା ସବୁ ଦେବେ। ତାର୍ ପରେ କିନି ଯେତେବେଲକେ ସବୁ କନଫର୍ମ କରି ସାରବ, ତାର୍ ପରେ କିନି ଆପଣମାନକୁ ସେନ ଡାକବେ। ଯେନ୍ ମାନେ ପାର୍ଟିସିପେଟ୍ କରିଥିବେ, ସେମାନକେ ବି ସମ୍ମାନିତ କରସନ୍, ଯେନ୍ ମାନେ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ହେସନ୍, ସେମାନକର୍ ଲାଗି ବି କିଛି କିଛି ପ୍ରାଇଜ୍ ଥିସି। ତ ଏନ୍ତା କିଛି ଥିସି କୌଶଲ ସୁନ୍ଦରୀ। ଆରୁ ଇଥି କିନି 5 ବର୍ଷରୁ ଉପରକେ ଯେତେ ବି ମହିଳା ମାନେ, ଝିଅ ମାନେ, ସଭେ ଅଛନ୍, ସଭେ ଛୁଆ ମାନେ ସଭେ ପାର୍ଟିସିପେଟ୍ କରିପାରବେ। ତ ଇନ ପହେଲା ମୁଇଁ ଭାବଲି ଟିକେ କୁରି ରାପି ହେଇଯାଏସି, ଟିକା ପାଉଡର ଟିକେ ଲଗେଇ ପକାସି, ଆରୁ ଫୋନ୍ରେ କାହାର ସାଙ୍ଗେ ଯଦି କଥା ହେଇଦେବ, ଜଲ୍ଦି ଜଲ୍ଦି କାମ୍ ସରିଯାଏସି, ମତେ ହେନ୍ତା ଲାଗ୍ସି। ତ ତାପରେ ମଖା ଘଷା ଟିକେ କରିଦେନି, ଲିପଷ୍ଟିକ୍ ପାଉଡର ଟିକେ ଲଗେଇ ପକାନି ବୋଲ ତ। 10 ଟଙ୍କିଆ ଲିପଷ୍ଟିକ୍ ହେଲେ ବି ବହୁତ କାମ୍ ଦେସି, ଆରୁ 100 ଟଙ୍କିଆଟା ବି 10 ଟଙ୍କିଆ ଲିପଷ୍ଟିକ୍ ନାଇଁ ପାରେ ମୋର୍ ହିସାବରେ ବୋଲ ତ। ତାରପରେ ଆସଲି ଆରୁ ଷ୍ଟାଣ୍ଡରେ ଏନ୍ତା କପଡ଼ାରେ ଢାକିଦେମି, ମାନେ ଖୁରିକିନା ରଖିଦେମି, କପଡ଼ା ଢାକିଦେମି, ତ ଟେନସନ୍ ନାଇଁ ନା, କିଏ ଦେଖେ ବି ନାଇଁ। ଆରୁ ଦେବ୍ କହୁଥିଲେ ଯେ କିନି ଇନିକେ ରଖିଲ ଯେ ଖୁରିକିନାକେ ଲୋକମାନେ ଦେଖିବେ। ହଁ, ତ ରାନ୍ଧବାଟା ଦେଖିବେ ଯେ ନି ହେଲା, ଖୁରିକିନାକେ ଦେଖିଲେ କାଁ ଅସୁବିଧା ହେବା ବୋଲିକରି କହିନି। ତ ଉକିଆ ବି ବହୁତ ଭଲ୍ ଦଉଛେ, ଆଉ ଯଦି ଲାଇଟ୍ ନାଇଁ ଥିବା ବୋଲେ ବି ରାନ୍ଧି ହେବା। ତ ମୋର୍ ଭିଉଅର୍ସ ଜଣେ କହୁଥିଲେ ଯେ ଯେନ୍ ସାଇଡ଼୍ରେ ତମେ ପର୍ଦା ଟାନିଛ, ସେ ସାଇଡ଼୍ରେ ତମେ ଯଦି ରନ୍ଧାଘର୍ କରିଥିତ ଆର୍ ବହୁତ ଭଲ୍ ହେଇଥିତା ବୋଲିକରି। ତ ସେ ବାଟ୍କେ ମୁଇଁ ରନ୍ଧାଘର୍ କର୍ମି ବୋଲିକରି ଥରେ ସଫା ସୁତରା କରିଥିନି, ଯେତେବେଲେ ମୁଇଁ ମାଏଟ୍ ମୁଟା ଘର୍ ଦୁଆର୍କେ ଲିପନି, ସେତେବେଲକେ କିନି ସିଆଡ଼େ ମୁଇଁ ସଫା ସୁତରା କରିଥିଲି। ବାକି କିନି ସେ ବାଟେ ଯେନ୍ ଆମର୍ କେରେଟ୍ ମାନେ ହେଲା, ଯେନ୍ ଆମର୍ ବସ୍ତା ମାନେ ହେଲା, ତାପରେ କାଠ୍ ମାନେ ହେଲା, ସିଆଡ଼େ ସେଟା ମାନେ ରଖାଯାଉଛେ। ଆରୁ ସେଟାକେ ଜବଡ଼ାରେ ଗଣା ଯାଏସି ମୋର୍ ହିସାବରେ, ସେଟା ଜବଡ଼ାରେ ଗଣା ଯାଏସି। ତ ପର୍ଦା ଢାକିଦେଲେ ସେଟା ସୁରକ୍ଷିତ ରହେଲା, କିଏ ଦେଖି ବି ନାଇଁ ଯେ ପର୍ଦା ପଛଆଡ଼େ କାଣା ଜବଡ଼ା ଅଛେ ବୋଲିକରି, ଘର୍ ବି ଭଲ୍ ଦିସ୍ବା, ହେ କି ନି? ତ ଇ ସାଇଡ଼୍ରେ ଯଦି ମୁଇଁ ହେ ପର୍ଦାକେ ଯଦି ଢାକ୍ତି ବେଲେ କେନୁ ସୁନ୍ଦର୍ ଦିସ୍ତା କହ? ଆର୍ ହେ ସାମାନ୍ ମନ୍କେ କେନ ରଖ୍ତି? ତ ହେଇ ଜିନିଷ୍ଟା ମୁଇଁ ଭାବିକରି ସେ ଆଡ଼କେ ରନ୍ଧା ଘର୍ ନାଇଁ ବନାଲି। ଆର୍ ସେ ଆଡ଼କେ ଫେର୍ ଝରକାର ବି ଅସୁବିଧା, ଝରକା ଛୋଟ୍ଟା ଗୁଟେ ହେଇଥିତା, ଉକିଆ ବି ଭଲ୍ ନାଇଁ ଆସିଥିତା, ଲାଇଟ୍ ଜଲାବାକେ ଏଖା ପଡ଼ିଥିତା। ତ ହେଥିର୍ ଲାଗି କିନି ମୁଇଁ ଇଆଡ଼େ ରନ୍ଧା ଘର୍ କର୍ମି ବେଲେ ଉକିଆ ବି ଭଲ୍ ଆସ୍ବା, ଦୁଇଟା ଝରକା ବି ହେବା, ଆରୁ ଚୁଲ୍ହିରେ ଯଦି ରାନ୍ଧ୍ମି ବେଲେ ଘର୍ କୁହୁଲେ ବି ନାଇଁ। ମୁଇଁ ହେ ସବୁ ହିସାବ୍ ଦେଖିକରି ମତଲବ୍ ରାନ୍ଧ୍ନି। ଆର୍ ସେ ସାଇଡ଼୍କେ ହଉଛେ ଦକ୍ଷିଣ୍ ଦିଗ୍, ମାନେ ଏନେ ପଶ୍ଚିମ୍ ଦିଗ୍। ଇ ସାଇଡ଼୍ରେ ଯେନ୍ ଆମର୍ ଏବେ ରନ୍ଧା ଘର୍ କରିଛେଁ, ଏଟା ପୂର୍ବ ଦିଗ୍, ସେ ସାଇଡ଼୍ରେ ହଉଛେ ପଶ୍ଚିମ୍ ଦିଗ୍। ତ ସେ ସାଇଡ଼୍ରେ ମତେ ଟିକେ ଠିକ୍ ନାଇଁ ଲାଗ୍ଲା, ତ ଇ ସାଇଡ଼୍ରେ ହିଁ କନି। ତ ବସ୍, ସେଟା ଥିଲା କଥା। ଆରୁ ଇନ ଖୁରିନା ଷ୍ଟାଣ୍ଡ ବି ରଖି ପକାଲି। ବାକି ଯାହା ହଉ, ଆରୁ ଭଲ୍ ଦିସ୍ଲା, ମତେ ହେତେ ହିଁ ଦରକାର୍ ଥିଲା, ତା ଛଡ଼ା ମତେ କିଛି ଦରକାର୍ ନାଇଁ। ଆପଣମାନେ ବସ୍ ଖାଲି କହେବେ ଯେ ଭଲ୍ ଦିସ୍ଲା କି ନାଇଁ ଦିସ୍ଲା। ତ ବସ୍, ଇନ ଏବେକା ଦେଖନ୍, ହେଇଗଲା ନା, ମାନେ ଢାକିଦେନି କେଡ଼େ ସୁନ୍ଦର୍। ଏବେକା ଇଟା ଆରାମସେ ଥିବା ଖୁରିକିନା ଭିତରେ, ଯେତେ ଥଉ ନାଇଁ ଥଉ, କିଏ ଦେଖୁଛି? ତାର୍ ପରେ ଆସିଲି, ଇ ଯେନ୍ କେରେଟ୍କେ କହୁଥିଲେ ଯେ କେରେଟ୍କେ ଖସରେ ଦିଅ, ହେନ ଖୁରିକିନା ଷ୍ଟାଣ୍ଡ ରଖବ ବୋଲିକରି। ତ ଠିକ୍ କଥା କହୁଥିଲେ ଯେ ଇଆଡ଼େ ଯଦି ମୁଇଁ ରଖ୍ତି ବେଲେ ଭଲ୍ ହେତା ଖୁରିକିନା ଷ୍ଟାଣ୍ଡକେ। ଲେକିନ୍ ଯେନ୍ କେରେଟ୍ ମନ୍କେ କିନି ମୁଇଁ ବହୁତ୍ ମାଏଟ୍ ଦେଇକରି ଚିପକେ ଚିପକେ କରି ବହୁତ୍ ମେହନତ୍ରେ ବନେଇଥିଲି, ଇଟାକେ ଯଦି ହିଟେ କରି ଫେର୍ ଆର୍ କେନ୍ ସାଇଡ଼୍ରେ ଯଦି ରଖ୍ମି ବେଲେ ଫେର୍ ମେହନତ୍ କରବାର୍ ପଡ଼ବା। ଆରୁ ଯେନ୍ ଡବା ପତର୍ ଇଟା ମାନେ ଯେନ୍ ଅଛେ ନାଇଁ କେଁ, ଆରୁ ମସଲା ଡବା ମାନେ ଯେନ୍ ରଖବାର୍ ଲାଗି ସୁବିଧା ନାଇଁ ହୁଏ, ତ ହେଥିର୍ ଲାଗି ମୁଇଁ କାଣା ଭାବଲି, ରାନ୍ଧବାର୍ ପାଖେ ନାଇଁ କେଁ ମସଲା ଡବାଟା ରହୁ, ଯେନ କି ମାନେ ଜାଗା ବନୁ, ଯେନ୍ତା କି ମସଲା ଡବା ମାନେ ରଖି ହେବା। ଆରୁ ସେ ଆଡ଼କେ ଖୁରିକିନା ଷ୍ଟାଣ୍ଡ। ଆମେ ଖୁରିକିନା ପ୍ରାୟ କମ୍ ଆନା ଯେନ୍ତା କରି, ରାନ୍ଧଲା ବେଲକେ ଆମର୍ ବେଶୀ କରି ମସଲା ଡବା ୟୁଜ୍ ହେସି। ତ ହେ ସବୁ ଦେଖିକରି ମୁଇଁ ଭାବଲି ନାଇଁ, ଇ ସାଇଡ଼୍ରେ ଏଖା ଥଉ ନା ବୋଲିକରି। ନାଇଁ ହେଲେ ଫେର୍ ଉଦରାମି ବେଲେ ଫେର୍ ଉଦରାମି ଦିନ୍ଟେ, ଫେର୍ ହେଟାକେ ମାଏଟ୍ ଲିପ୍ମି। କେତେ ମୁସ୍କିଲ୍ ସେ ବନେଇଛେଁ, ମାନେ ମାଏଟ୍ ଛାପି ଛାପି କରି, ମାଏଟ୍ ଛାପି ଛାପି କରି ନାଇଁ କେଁ ପୁରା ଅଲଜେଇଛେଁ, ଜାନିଛ, ହେଟା ନାଇଁ ହେଲେ ନାଇଁ ଅଲଜୁଥିଲା। ତ ଇନ ଢାକିଦେନି ଟୁଆଲ୍ ଗୁଟେ, ଆରୁ ତାପରେ ଯେନ୍ ମୋର୍ ଇଟା ମାନେ ଥିଲା ନି କେଁ, ଇଟା ମାଏଟ୍ର ଯେନ୍ ଜିନିଷ୍ ପତର୍ ଥିଲା, ସବୁକେ ରଖିଦେଲି ଗୁଟେ ସାଇଡ଼୍କେ। ଆର୍ ଗୁଟେ ସାଇଡ଼୍ରେ କିନି ମୁଇଁ ଗଞ୍ଜ ମନ୍କେ ରଖ୍ମି, ଛୋଟ୍ରୁ ନେଇକରି ବଡ଼୍ ଗଞ୍ଜ ତକ୍। ଆର୍ ଯାହା ଗଞ୍ଜ ମୁଇଁ ୟୁଜ୍ ନାଇଁ କରେ, ସେଟା ତ ବାକସ୍ ଭିତରେ ହିଁ ଅଛେ ରେ, ମୁଇଁ ବାହାର୍କେ ନି ବାହାର୍ କରେ। ସେ ଜିନିଷ୍ ପତର୍ ଯେତେ ୟୁଜ୍ କରସି, ସେତେ ହିଁ ବାହାରେ ରଖ୍ସି ବଲ। ତ ହେଥିର୍ ଲାଗି ଏତ୍କି ହିଁ ବସ୍। ଆରୁ ଇନିକେ ରଖ୍ନି ବେଲକେ କେନ୍ତା ହେଲା ଯେ କହେବେ। ଯଦି ଭଲ୍ ନାଇଁ ହେଇ ବେଲକେ ଦେଖମା, ଚେଞ୍ଜ କର୍ମା ଖରା ଦିନ୍ ଆସ୍ଲେ। ଏବେ ତ ଚେଞ୍ଜ ନାଇଁ କରେ, ଖରା ଦିନ୍ ଆସ୍ଲେ ଚେଞ୍ଜ କର୍ମା। ତ ବାକି କହେବେ କେନ୍ତା ହେଇଛେ ବୋଲିକରି। ତ ଦେଖନ୍, ଉପରେ ନା ମସଲା ଡବାକେ ରଖ୍ମି, ତଲେ ବହି ଖାତା ପତର୍ ରଖ୍ମି, କାରଣ ଆମର୍ ଆୟୁ ଅଂଶିକାର ବହି ପତର୍ କେତେ ଗୁରା ତ ଆପଣମାନେ ଜାନୁଛନ୍ ଏଖା, ଦିନକ ଗୁଟେ, ଦିନକ ଗୁଟେ, ଦିନକ ଗୁଟେ ନୂଆ ନୂଆଟା ଘିନୁଛନ୍। ବେଗ୍ ବସ୍ତା ତ ଯାହିଁ ପାରଲେ ତାହିଁ ରଖୁଛନ୍, ଇନ ସେନ ପକାସନ୍। ବାକି ଯେନ୍ ଖୁଲା ବହି ମାନେ ଖାତା ମାନେ ଥିସି, ଆମେ କିନି କାଣା କରସୁଁ, ଇନ ନାଇଁ ଫିକା ଫୁକି କରେ ମୁଇଁ, ଜାନିଛ କିନି? ତ ସବୁକେ ଛଞ୍ଚି ଛଞ୍ଚି କରି ରଖି ଦେଇଥିସି ବେଲକେ କିନି ଇଟା ସବୁ ରହିଯାଇଛେ ଏତେ ସାରା ଖାତା ପତର୍। ତ ତଲର୍ ଥି କିନି ଖାତା ପତର୍ କେ ରଖ୍ମି, ଉପର ଥି ମସଲା ଡବା ମନକେ ରଖ୍ମି। ଯେତେବେଲେ ଗ୍ୟାସ୍ରେ ସାଇଡ଼୍ରେ ରାନ୍ଧୁଛେଁ ବେଲକେ ଇନିକେ ଡବା ହେବା ବେଲେ ଠିକ୍ କାଢ଼ି କାଢ଼ି କରି ରଖି ହେବା, ଇନ ସେନ ବିଛା ବୁଛି ନାଇଁ ହୁଏ ନା। ତ ଇଟା ଆମର୍ ଗ୍ରୁପ୍ର ଖାତା, ମୁଇଁ କିନି ଇନ ରଖିଦେଇଥିନି ମିଶେଇ କରି ଭଲଗା, ଆମର୍ ଛୁଆ ନିକ ଚିରି ନେଇ ଦି। ମାନେ ମୋର୍ ଛୁଆମାନେ ହେନ୍ତା ନାଇଁ ତ କରନ୍ ବଲ ତ ଜାନସନ୍ ଯେ ଇଟା ୟୁଜ୍ର ଜିନିଷ୍ କି ଇଟା ନାଇଁ ସେ ୟୁଜ୍ର ଜିନିଷ୍ ବୋଲିକରି। ତ ବସ୍, ସେଟା ଥିଲା କଥା। ଆରୁ ଇନ ତଲତି ଖାତା ପତର୍ ରଖିଦେଲି, ଆରୁ ବାକି ତ ଯେନ୍ ଯେନ୍ ଜାଗାରେ ଯାଣା ଯାଣା ରହବାର୍ କଥା ସେଟା ସବୁ ଅଛେ। ଡବା ପତର୍ ଖାଲି ବସ୍ ଚେଞ୍ଜ କରୁଛେଁ, ତଲର୍ଟା ଉପରେ ଉପରଟା ତଲେ କରିକିନା। ମସଲା ଡବା ମନକେ ଇନ ହଲ୍ଦି ପାଉଡର, ମସଲା ପାଉଡର, ଚାହା ପତି, ଚିନି ଏନ୍ତା ସବୁ ଇନିକେ ରଖାଗଲା। ତାପରେ ଇଟା ସରଲା ସେକ୍ସନଟା। ଆପଣମାନେ କହୁଥିଲେ ନା ଯେ କେରେଟ୍ ଭଲ୍ ନାଇଁ ହେବାର୍ ବୋଲିକରି, ତ ଏବେ ଭଲ୍ ହେଲା କି ନାଇଁ ଯେ ଘାଏ ଟିକେ କହେବେ ଜରୁର ସେ। କିଛି ନା କିଛି ମୁଇଁ ଭାବି କରି ଏଖା କରସି ବଲ ତ, ବାକି ସେଟା ଆପଣମାନଙ୍କର ଯେନ୍ତା ଦେଖବାର୍ ହିସାବ୍, ଆରୁ କାଏଁ କରିପାରମି ମୁଇଁ। ଦେଖ୍ମି, ଫେର୍ ବି ଖରା ମାସ୍ ତକ୍ ନାଇଁ ହେଲେ ଚେଞ୍ଜ କରମି ବୋଲି ଭାବୁଛେଁ, ଯଦି ଭଲ୍ ନାଇଁ ଲାଗ୍ବା ବେଲେ। ଲେକିନ୍ ମତେ ତ ଠିକ୍ ଲାଗୁଛେ ବଲ ତ, ଆର୍ ମତେ ଠିକ୍ ଲାଗୁଛେ ବଲେ ତ ମତେ ଠିକ୍ ଲାଗୁଛେ। ଆରୁ ତାର୍ ପରେ ଇନ କିନି ମୁଇଁ କାଣା କନି, ମାର୍ବଲ ପଥର ମାନକେ ଟିକେ ପୁଛିଦେଲି, କାରଣ ଅବସ୍ଥା ହେଇଥିଲା ହେଦିନ ସବୁ ସାମାନ ପତର ଇଏ କରିଛେ। ଆଏଜ୍ ରନ୍ଧା ବଢ଼ା କରମି ଇନ, ଆଏଜ୍ ଭଲ୍ ଦିନଟେ ବି, ହେଥିର୍ ଲାଗି ମୁଇଁ ଭାବୁଛେଁ ଆଏଜ୍ ରନ୍ଧା ବଢ଼ା କରି ପକାମି ଇନ। ତ ଦିନ୍ ବାର୍ ସବୁ ଭଲ୍ ବେଲକେ, ତ ହେଥିର୍ ଲାଗି କିନି ଦିନ୍ ବାର୍ ଆର୍ କାଣା ତାଲି ରନ୍ଧା ଘରେ ଆରୁ କାଣା ହେଇସି ତାଲକେ କହ? ସବୁଦିନ ତ ଶୁଭ, ଆରୁ ଅଶୁଭ ଆର୍ କାଣା ଥିସି ନେ? ତ ଇନ ତାର୍ ପରେ ଇନ କିନି ଧୁଇଦେଲି, ପହଲା ପୁଛି ପୁଛା ଦେଲି ବୋଲ ତ, ଲେକିନ୍ ସେ ମାର୍ବଲ ପଥରରେ ଯେନ୍ ସିରମେଣ୍ଟ ଲାଗିଥିଲା କିନି ହେଟା ଯଉ ନାଇଁ ଥିଲା। ତ ଇ ସାଇଡ୍‌ରେ ମୁଇଁ କାଣା ଭାବୁଛେଁ, ଯେନ୍ ସାଇଡ୍‌ରେ ଏବେ ପୁଛୁଛେଁ ଯେ ଇ ସାଇଡ୍‌ରେ ଗ୍ୟାସ୍ ରଖମି କି ଯେନ୍ ସାଇଡ୍ ଝରକା ଅଛି ହେ ସାଇଡ୍‌ରେ ଗ୍ୟାସ୍ ରଖମି, କେନ୍ ସାଇଡ୍‌ରେ ରଖଲେ ଠିକ୍ ଲାଗ୍‌ବା ଘାଏ କହେବେ ତ? ମୁଇଁ ନିଜେ କନଫ୍ୟୁଜ୍ ଅଛେଁ ଇ ବେଲକେ, ତ ହେଥିର୍ ଲାଗି ଘାଏ ପଚରୁଛେଁ। ତାର୍ ପରେ ଉଜା ବନ୍ଧା କରିଦେନି ଘରକେ, ଆରୁ ସକାଲେ ତ ଯେନ୍ତା ତେନ୍ତା କରି ପକେଇ ଦେଇ କରି ନର୍ଦି ଥିନି ମୁଇଁ ହସ୍ପିଟାଲ, ଆରୁ ମୋର୍ କାମରେ ନାଇଁ ବୋଲ ତ, ଆମର୍ ଦେହେରେନ୍‌ର କାମ୍, ମାନେ ତାଙ୍କର୍ ଦେହ ଖରାପ୍ ଥିଲା ତ ଯାଇଥିନୁ ହେଥିର୍ ଲାଗି। ତ ଇନ ତାପରେ ଖୁରିଗିନା ପତର୍ ସବୁ ମଞ୍ଜା ଘସା କଲି। ଦେହ ମାନେ ମୋର୍ ମୁଡ଼୍ ମାଡ଼୍ ଦୁଖି ଯାଉଥିଲା, ମତେ ଏତେ ନିଶତ୍ ଲାଗୁଥିଲା କିନି ମୋର୍ ଗାଗର୍ ନାଇଁ ବହୁଥିଲା। ତ ତାର୍ ପରେ ବି ମୁଇଁ ଖୁରିଗିନା ମଞ୍ଜା ଘସା କରିଥିନି, ଆରୁ ଆଏଜ୍ କିନି ଗ୍ୟାସ୍‌କେ ବି ମାଞ୍ଜିଦେମି। ଇନ ଅଂଶିକା କିନି ମୋବାଇଲ୍ ଲାଗି ଖୁତୁଂ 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 କରୁଛେ, ତ ମୋବାଇଲ୍ ମୁଇଁ ଭିଡ଼ିଓ କରୁଛେଁ, ଏବେ ନାଇଁ ଦି ପାରେ ବୋଲିକରି କହେଲି। ତ ସେ କିନି ଇଟା ଇନିକେ ହି ଠିଆ ହେଇଛେ, ଠିଆ କାଣା ହେଇଛେ, ପୁରା ବସି ହି ପକାଲା ଯେ ମୁଇଁ ଇନିକେ ହି ବସିଥିମି, ତୁଇ ଯେତେବେଲେ ତକ୍ ମୋବାଇଲ୍ ନାଇଁ ଦେବୁ ବୋଲିକରି। ତ ମୁଇଁ ତାହାକେ କହେନି, ଯା ହେନ୍ତା ହେଲେ ଖୁରିଗିନା ପାଏନ୍ ଟିକେ କାଢ଼ ଆର୍ ଖୁରିଗିନାକେ ଖଲ୍ ଖଲେଇ ଦେ ହେନ୍ତା ହେଲେ ବେନି ଯେ ମୁଇଁ ନାଇଁ ପାରେଁ ବୋଲିକରି ସେ କହେସି ଫେର୍। ତ ଇନ ତାପରେ ମୁଇଁ ଗ୍ୟାସ୍‌କେ ମଞ୍ଜାମୁଞ୍ଜି କରିଦେମି, ଆରୁ ଇଟା କିନି ଟାଇମ୍ ହେଇଥିଲା ନା, ସାୟଦ୍ 6 ବଜା ବୁଜି ଟାଇମ୍ ହେଇଥିଲା ନା, ଆରୁ ବେଲ୍ ପୁରା ବୁଡ଼ି ଯାଇଥିଲା ନା, କ୍ୟାମେରା ଲାଗି ଟିକେ ଟିକେ ଉଗିଆ ଦିଶୁଥିଲା, ନାହେଲେ ତ ପୁରା ବେଲ୍ ବୁଡ଼ିଥିଲା। ତ ଅଂଶିକାକେ କିନି ଯା ଟିକେ ଇ କରିଦେ ବୋଲିକରି କହେନି ଯେ ଏଟା ମୁହଁକେ ଏଇଟା ଘୁମଉଥିଲା ଆରୁ ମୁଇଁ ନାଇଁ କରେ ଯା, ମୁଇଁ ନାଇଁ କରେ ଯା ବୋଲିଥିଲା। ତ ମୋର୍ ଉପରେ ହେଇଯାଇଛେ, ମୁଇଁ କାଏଁ କହେମି ଆର୍ ମୋର୍ ଛୁଆକେ। ଆରୁ ଯେନ୍ତା କଲେ ବି ନିଜର୍ ଛୁଆ ଖୁବ୍ ଭଲ୍ ଲାଗ୍‌ସି ସବକେ ନି। ବାକି ରାଗ୍ ବି ଲାଗ୍‌ସି। ତାପରେ ଗ୍ୟାସ୍‌କେ ଭଲସେ କରି ମାଞ୍ଜି ଦେଇଥିଲି, ଆରୁ ମାର୍ କିନି ଗୁଟେ ହାତ୍ ପୁରା ମାନେ ବହୁତ ଇଟା ହେଇଯାଇଥିଲା, ଜାନିଛ କିନି। ତ ଧୀରେ ଧୀରେ ଏବେ ଭଲ୍ ହଉଛେ ନା, 2 ମାସ୍ ତ ହେଇଗଲା ସାୟଦ୍ ସେ କଥାକେ। ତ ପୁରା ଭାଙ୍ଗି ଯାଇଥିଲା ଜାନିଛ। ଆରୁ ଯେତେ ହେଲେ ବି କିନି ଟୁକିଲ୍ ଲୋକ୍ ମାନକର୍ କବାର୍ କିନି ଯାଣା କାମ୍ ହେଇଥାଉ, ଯାହା ବି ହେଇଥାଉ, ବାକି ଘରେ ବସିକରି କେବେ ଖାଇ ନାଇଁ ପାରନ୍। ଘରେ କବାର୍ କରନା ପଡ଼େଙ୍ଗା ନା। ତ ତାପରେ ମୁଇଁ ଇଟା ମଞ୍ଜା ମୁଞ୍ଜି କରିଥିଲି, ଆରୁ ସବୁ ପୁରା ଅବସ୍ଥା ଯେନ୍ତା ହେଇଥିଲା ଯେ କିନି କହନି ନା, ଯଦି ଆମେ କେନ୍ ଜିନିଷ୍‌ଟାକେ ୟୁଜ୍ ନାଇଁ କରମୁ ନାଇଁ କେଁ, ସେ ଜିନିଷ୍‌ଟା ପୁରା ଅବସ୍ଥା ହେଇକରି ପଡ଼ିଥିସି ନି। ପୁରା ଅବସ୍ଥା ମାନେ ପୁରା ଅବସ୍ଥା ନା। ଦେଖୁଛନ୍, ଗୁଟେ ଗୁଟେ ହାତେ କେନ୍ତା ବୋତରେ ପାଏନ୍ ଘିଚନ୍, ମୁଇଁ ବି ହେନ୍ତା କରେଁ ଜାନିଛ। ଯେତେବେଲେ ମୋର୍ ହାତେ କିନି ବମ୍ ଫୁଟି ଯାଇଥିଲା ଦିବାଲି ବେଲେ କିନି, ଆମର୍ ଆୟୁ ଛୋଟ୍ ପୁଚୁନ୍ ଏଡ଼ିକି ଥିଲା ବୋଲ ତ, ଆମର୍ ଆୟୁକେ ବର୍ଷେ ହଉଥିଲା ଏନ୍ତା, ଆରୁ ବର୍ଷେ ହଉଥିଲା, ହଁ, ବର୍ଷେ ହଉଥିଲା। ଆରୁ ତାର୍ ପରେ କିନି ମୁଇଁ ହାତେ ନା ଧରିକରି ବମ୍‌କେ କିନି, ସେ ଛିର୍‌ଛିରି ବମ୍ ନାଇଁ କେଁ, ସେ କୁପି ବମ୍ କହେସନ୍ ଯେ, ହେଟାକେ କିନି ଜଲେଇକରି ରଖ୍‌ସି ବୋଲତେ ମୋର୍ ହାତେ ଫୁଟିଗଲା। ମୁଇଁ ବି ହେନ୍ତା ପାଏନ୍ ଘିଚ୍‌ମି, ଗୁଟେ ଡେବ୍ରି ହାତେ କପଡ଼ା କାଚ୍‌ମି, ତାପରେ ଆୟୁକେ ଧର୍‌ମି ଆର୍ ସର୍‌କେ ଗାଧି ଯିମି, ପୁରା ହେନ୍ତା ଜିନିଷ ସବୁ କରବାକେ ପଡ଼େ ମତେ ବି। ତ ତାପରେ କିନି ମୁଇଁ ଇନ ଧୁଇଦେଲି ଖୁରିଗିନାକେ, ମଞ୍ଜା ମୁଞ୍ଜି କରିଦେନି ଗ୍ୟାସ୍‌କେ, ତାପରେ ଗ୍ୟାସ୍‌କେ ଖୁରିଗିନାକେ ଧୁଇଦେଲି। ଆରୁ ଆମର୍ ନନୀ ଘରଥି ଚାଉଲ୍ ଟିକେ ବସାମି ବୋଲି ଭାବୁଛେଁ, କାରଣ ଗ୍ୟାସ୍ ଟିକେ ନାଇଁ ଶୁଖ୍‌ଲେ କିନି ଜଲାବାର୍ ଲାଗି ମତେ ଟିକେ ଡର୍ ଲାଗ୍‌ସି। ଡର୍ କାଣା, କେତେବେଲେ କହ ଯଦି କାଣା ହେଇଯିବା, ପାଏନ୍ ଥିବା ବେଲେ ଧର ଜଲି ଜୁଲା ଯିବା ବେଲେ ଗ୍ୟାସ୍‌ର ଜିନିଷ୍ କିନି ମତେ ଟିକେ ଡର୍ ଲାଗ୍‌ସି। ମରନ୍ ତ ସବୁଥି ଥିସି ବୋଲ ତ, ବାକି ଡରି କରି ଥିବାଟା ବୋଲି ଭାବସିଁ। ଜୁଏତି ହେଲେ କେନ୍ ନାଇଁ ମରେ, ଜିଇଁଥିବା ବୋଲଛ କେଁ, ହେଟା ବି ନାଇଁ, ଜାନିଛ, ସବୁଥି ହେଇ ସମାନ୍ ନା। କେତେବେଲେ ଶାଢ଼ୀକେ ଲାଗିଗଲେ ଜୀବନ ଯୋଉ ଯୋଉ ନାଇଁ ଯାଇ ଯାଇସି କେଁ, ହେନ୍ତା ବାଇ କଥା ଏ। ତ ସବୁ ଜିନିଷଟାକେ ଟିକେ ଡରି କରି ହିଁ ଥିବାର୍ କଥା, ଲେକିନ୍ ମତେ ଟିକେ ଗ୍ୟାସ୍‌କେ ଡର୍ ଲାଗ୍‌ସି ବେଲକେ। ସୋ ଇନ ଧୁଇ ଧୁଆ ପକାଲି ମୁଇଁ ସବୁ, ଆର୍ ଅଂଶିକା କିନି ତାର୍ ଡ୍ରେସ୍‌କେ ଛଡ଼ାମି ବୋଲିଥିଲା ହେଟା, ଜାନିଛ। ତାପରେ କିନି ଯେତେବେଲେ ଧୁଇ କରି ଗନି, ନନୀ ଘରଥି ଚାଉଲ୍ ଟିକେ ବସାଲି କିନି, ବାପା ଆନିକରି ଆସିଲେ ମାଛ୍, ମାନେ ଏତ୍କିଟା ମାଛ୍ ଫେର୍ ଆନିକରି ଆସିଛନ୍, ଇଟାକେ ପୁର୍ଗି ଦେବୁ ବୋଲିକରି। ସେ ଦେବ୍ ସିଆଡ଼େ ଫେର୍ ଚିକେନ୍ ଆନିକରି ଆସିଛନ୍, ମାନେ ଚିକେନ୍ ଆନମି ବୋଲଛନ୍। ତ ଇ ମାଛ୍‌କେ ଫେର୍ କିନି ଧୁଇଲି, ପୁଟଲି ପହେଲା, ତାପରେ ଧୁଇଲି, ଧୁଇ କରି କିନି ଏଟାକେ ପୁର୍ଗି ଦେମି ବୋଲ ତ। ଏତ୍କିଟା ମାଛ୍ ଫେର୍ ରାନ୍ଧବାକେ ପଡ଼ବା ମତେ, ଜାନିଛ, ମତେ ରାଗ୍ ଲାଗ୍‌ସି। ଏତ୍କି ମାନେ ସକାଲେ ରାନ୍ଧିଥିନୁ ବେଲକେ କିନି ହେଟା ଖାଇଦେବ ନା ବେଲାକେ, ଇଟା ଫେର୍ ନାଇଁ ନାଇଁ ପୁର୍ଗ ବୋଲିକରି କହିଲେ, ତ ଇଟା ପୁର୍ଗି ଦେମି ଫେର୍, ଆର୍ କେନ୍ତା କରବ? ତ ପହେଲା ତ ଧୁଇ ନେସି, ଅନ୍ଧାର୍ ହେଇଯାଇଥିଲା ନା, ଜାନିଛ, ଇଟା ଲାଇଟ୍ ଉଙ୍କିଆରେ ଇଟା କରୁଥିଲି ମୁଇଁ ସବୁକେ। ସୋ ଫ୍ରେଣ୍ଡସ୍, ଏବେ ହେଇଛେ ଟାଇମ୍ 6:30 ଆରୁ ପୁରା ଅନ୍ଧାର୍ ହେଇଗଲା ନା। ନନୀ ଘରଥି ଚୁଇଲ୍‌ଥି ଚାଉଲ୍ ଟିକେ ବସେଇ ଦେଇଛେଁ, ଆରୁ ଆଏଜ୍ କିନି କବାର୍ କରୁ କରୁ ଫୁର୍ସତ୍ ନାଇଁ। ତ ଏବେ ଜଷ୍ଟ ଟିକେ ଲାଇଟ୍ ଆସ୍ଲା କେ ଭାବଲି ଘରେ ବି ଟିକେ କାମ୍ କରି ପକାସି। ଆରୁ ଦେବ୍ ଯାଇଛନ୍ ଚିକେନ୍ ଆନି, ବାପା ଏତ୍କିଟା ମାଛ୍ ଆନିଦିଛନ୍। ସକାଲୁ ରାନ୍ଧ୍ଲା ମାଛ୍ ତ ଯେନ୍ କଚ୍ ଯେ କହନି ନା, ସେଟା ଫେର୍ ଖାଇ ହେବା କି ନାଇଁ ଯେ କିଏ ଜାନି। ଆରୁ ଫେର୍ ଟିକେ ଚଡ଼ଚଡ଼ାମି ତାଲି ବଲ ତ, ଭେଲ୍ ଭଲସେ ନାଇଁ ଚଡ଼ଚଡ଼ ହଇ। ଭେଲ୍ ଭଲସେ ନାଇଁ ଚଡ଼ଚଡ଼ଲା ଯେ ହେଥିର୍ ଲାଗି ଭେଲ୍ ନାଇଁ ଇ ହେବା। ରଖବାର୍ ଖୁରିଗିନା ମାନକେ ବି ଟିକେ ଲଗେ ଶୁଖେଇ ଦେଇଥିସି। ଗ୍ୟାସ୍ ଜଲାମି ଇଛନ୍ ଦେଖୁଁ। ଆରୁ ଗ୍ୟାସ୍ ଜଲେ, ଘର୍ ନି ଜନ ଫାଟି। ପିଆଜକେ ଧୁଇଛେଁ କିନି, ଶୁଖବା ବୋଲିକରି ଏଖେନ୍ ନନି ଘରକେ ଗନି। ଆରୁ ଚିକେନ୍ ଖାଉଛନ୍ ନା କେଁ ଦିଦି ବୋଲୁଥିଲେ କି ଝିଲି ବୋଲୁଥିଲେ ଏନ୍ତା ଜଣେ, ତ ବାର୍ଡ ଫ୍ଲୁ ହଉଛେ ବୋଲିକରି, ବାର୍ଡ, ହଁ, ବାର୍ଡ ଫ୍ଲୁ। ତ ଯେ ଫ୍ଲୁ ହେଲେ ବି କିନି, ବାର୍ଡ ଫ୍ଲୁ ହେଇ ଜାଣା ବି, ମୋର୍ ଉଚ୍ଚାରଣ ନାଇଁ ହଉଛେ, କାଁ ହେଲା? ହଁ, ବାର୍ଡ ଫ୍ଲୁ ହଉ କି ସ୍ୱାଇନ୍ ଫ୍ଲୁ ବି ହଉ, ବାକି ଯେ ଫ୍ଲୁ ହେଲେ ବି ଖାଇସନ୍ ନା ଆମର୍। ଆର୍ ସେ ଭିତରେ ତମର ପିଲା ଆର୍ ଗୁଟେ ନି ମାନେ କଥା କି। କଥା ନି ମାନବା। ଲେସୁନ କେତେ ଅଛି ଆମକୁ? ତୁଇ ଚିକେନ ଖାଇବୁ? ମାମୁ। ତୁଇ ଚିକେନ ଖାଇବୁ ଲାଗି? मामू। मेरे बाप के ऊपर जाना मत बच्चे, नहीं तो तेरे को पता से बात नहीं। ଖାଇବି। ମୋର ଲାଇଫରେ ଆସିଲା ପରେ ଲାଇଫ ମୋର ବର୍ବାଦ ହେଲା ଧୀରେ ଧୀରେ। କାଲକେ ଚାଉମିନ ବନାବି। କାଲକେ ସାଙ୍ଗେ ଚିକେନ ପକୋଡ଼ା ବନାବି ନା। ପହେଲା ରନ୍ଧା ଘରେ କିନି ପହେଲା ମୁଇଁ ରାନ୍ଧମି ମାଛ୍ ଆର୍ ଚିକେନ୍। ସେଟା ବି ଲୋକ୍ କିନି ମିଠା ବନାସନ୍, ମୁଇଁ ବିଷର୍ ବନାମି, ଜାନିଛ। ତ ପହେଲା ଇନ କିନି ଚୁହ୍ଲା ଟିକେ ଶୁଖଲା ବାଗି ଯେତେବେଲେ ହେଲା, ତାର୍ ପରେ କିନି ମୁଇଁ ଇଟା ଲଗାନି ବୋଲ ତ, ସେ କାଣା କହେସନ୍, ସେ ମୁଡ଼ବାଟା ନାଇଁ କେଁ, କାଣା କହେସନ୍ ହେଟା ଯେ। ତ ହେଟା ଯେତେବେଲେ ଲଗାନି ଆର୍ ମୁଡ଼ି ଦେଖଲି କିନି, ନାଇଁ ହଉଥିଲା ଜିନିଷ, ମାନେ ପୁରା ମୁଡ଼ି ହିଁ ନାଇଁ ହଉଥିଲା, ଅନ୍ ହିଁ ନାଇଁ ହଉଥିଲା। ଫେର୍ ବି କିନି ଧର୍ ସକଲ୍ କରି ଗୁଟେ ସାଇଡ଼୍ର ଅନ୍ ହେଲା ଆର୍ ଗୁଟେ ସାଇଡ଼୍ର କିନି ଭାଙ୍ଗିଗଲା। ତ ମୁଇଁ ବି ନାଇଁ ପାରଲି ଜାନିଛ କିନି, ମୁଇଁ ଗୁଟେ ସାଇଡ଼୍ର ନାଇଁ ପାରଲି ଆରୁ ଭାଙ୍ଗିଗଲା ବୋଲ ତାର୍ ଗୁଟେ ସାଇଡ଼୍ର କିନି ଦେବ୍ ଜଲାଲେ। ତ ଇଟା ଅପୂର୍ବର୍ ଟୁଆଲ୍, ଇ ଟୁଆଲ୍ରେ କିନି ମୁଇଁ ଆଜ୍ ସବୁ ଜିନିଷ୍ ସଫା କରମି ବେନି, କାରଣ ଇ ଟୁଆଲ୍ ଲାଗି କିନି ଗୁଏଲ୍ ଦେଇଥିଲେ ମତେ ଧୁରକୁଟା ଦେଲେ ନୂଆଖାଇ, ସେଟା ବି ଉପାସ ଦିନେ, ଗଣେଶ ପୂଜା ଦିନେ, ଯେ ହେ ଅପୂର୍ବ ଟୁଆଲ୍କେ ମୁଇଁ ଛାଣେ ନାଇଁ ବୋଲିକରି। ତାପରେ ଗ୍ୟାସ୍ ଲଗାବାର୍ ଲାଗି ଚେଷ୍ଟା କନି, ଆରୁ ଇଟା କିନି ଥିଲେ ପାଖେ ବେଲକେ ମୁଇଁ ହେନ୍ତା ବୋଲିକରି କହୁଥିନି, ଏ ଅପୂର୍ବର୍ ସୁନା ଲାଗଲା ଟୁଆଲ୍। ସେ ଆୟୁ ଫେର୍ ବୋଲଛେ, ସିଆଡ଼େ ହୀରା ମୋତି ଲାଗିଛେ ନାଇଁ ଗୋ ମା, ଏଥି ହୀରା ମୋତି ଲାଗିଛେ ବୋଲଛେ। ତ ହେ ଅପୂର୍ବର୍ ଟୁଆଲ୍କେ କିନି ଇଟାକେ ଭାତ୍ ଉତରା କରମି, ଘର୍ ପୁଛା କରମି, ସବୁ କରମି। ଦେଖବ, ଇଟାର୍ ଲାଗି ମତେ ନୂଆଖାଇ ଉପାସ ଦିନେ ଗୁଏଲ୍ ଦେଇଥିଲ ଗଣେଶ ପୂଜା ଦିନ ନି, ବୋଲିକରି। ତାର୍ପରେ ହେଟା ମୁଇଁ କହି କହି କରି ଗ୍ୟାସ୍ ଲଗାନି ବୋଲ ତ। ପହେଲା ପହେଲା ମତେ ଗ୍ୟାସ୍ ଲଗାବାକେ ଖୁବ୍ ଡର୍ ଲାଗେ, ଲେକିନ୍ ଏବେ କିନି ମତେ କିଛି ନାଇଁ ଲାଗେ। ଇଟା ମୋର୍ ଲାଗି ଗୁଟେ ନର୍ମାଲ୍ ଜିନିଷ୍ଟେ ଏ। ତାପରେ ଆମେ ଯେତେବେଲେ ଗ୍ୟାସ୍ ଅନ୍ କଲୁ କିନି, ମାନେ ଅନ୍ ବି ନାଇଁ ହଉଥିଲା। ତ ଅନ୍ କାଣା, ମୁଇଁ ସେ ମୁଡ଼ି ହିଁ ନାଇଁ ପାରୁଥିନି, ଜାନିଛ, ହେଟା ମୁଡ଼ି ହିଁ ନାଇଁ ହଉଥିଲା। ତ ଇନ ତାର୍ପରେ କିନି ରାଇଟ୍ ସାଇଡ଼୍ର ବି ମୁଡ଼ି ନାଇଁ ହଉଥିଲା, ଜାନିଛ, ହେଟା ତ ପୁରା ଭାଙ୍ଗି ହେଇଗଲା। ତାର୍ପରେ ଦେବ୍ କିନି ଟ୍ରାଏ କଲେ ବୋଲ ତ। ଆର୍ କହେସନ୍ ଯେ କିନି, ଦିଦି, ଦେବ୍ ଯେ ଛୋଟ୍ ଦିସନ୍, ତମେ ବଡ଼୍ ଦିଶ୍ ବୋଲିକରି। ତ ଇ ଘରେ ବାବୁ ଲୋକ୍ ମାନକେ କିନି ବରଦାନ ମିଲିଛେ, କେବେ ବୁଢ଼ା ନାଇଁ ହୁଅନ୍ ପରେ ଆର୍ କେବେ ମୁଟା ନାଇଁ ହିଅନ୍ ପରେ, ଜାନିଛ। ହେଥିର୍ ଲାଗି କିନି ସବୁଦିନ୍କେ ଜୁଆନ୍ ଜୁଆନ୍ ଦିଶୁଥିସନ୍। ତମେ ଯଦି ମୋର୍ ଡେଢ଼ ଶଶୁର୍କେ ଦେଖବ ବେଲେ ବିଶ୍ୱାସ୍ ନାଇଁ କର ଯେ ତାକର୍ ପିଲା ଟୁକେଲ୍ ଦୁଇଟା ୟଙ୍ଗ ହେଲେ ନା ବୋଲିକରି, ଜାନିଛ। ତାର୍ପରେ କିନି ଇନ ଦେବ୍ ଗୁଟେ ସାଇଡ଼୍ର ଅନ୍ କଲେ ଆର୍ ଗୁଟେ ସାଇଡ଼୍ରଟା ବି ନାଇଁ ପାରଲେ। ତ ମୁଇଁ ଯେତେବେଲେ ଅନ୍ କରବାକେ ଗନି ନିକେଁ, ସେଟା ପୁରା ଭାଙ୍ଗି ହେଇଗଲା, ଦୁଇ ଟୁକଡ଼ା ହେଇଗଲା। ତାର୍ପରେ ଇନ ମସଲା କଷିଥିଲେ ଆରୁ ମୁଇଁ ନାଇଁ କଷିଥିନି ବୋଲେ ତ, ମୁଇଁ ଭାତ୍ ଦେଖି ଯାଇଥିନି ସିଆଡ଼େ, ତ ହେଥିର୍ ଲାଗି କିନି ଏନ୍ତା ମସଲା କଷିଲେ। ତାପରେ ଇନ ଶାଗ୍ ବି କରି ଦେଲେ ଆରୁ ମାଂସ ବି ଟିକେ କଷି କୁଷା ଦେଲେ ବୋଲ ତ। ମୁଇଁ ବି ସିଆଡ଼େ ଭାତ୍ କରିଥିନି ଆର୍ ଇଆଡ଼େ ଇଟା, ତ ଭାତ୍କେ ଗାଲି କରି ଆନି ରଖିଦେଲି। ତାର୍ପରେ କିନି ଚପର୍ରେ ଇଟା ପିଆଜ୍କେ ଟିକେ ଚପ୍ କରିଦେଇଥିନି। ଆରୁ ବେଲେ ସେ ଇଟା ପୁର୍ଗିମି କିନି, ତ ମାଛ୍ ପୁର୍ଗିମି ହେଥିର୍ ଲାଗି। ଆର୍ ସେଟା ବି ପିଆଜ୍ ଟମାଟର୍ ଚପ୍ କରିଦେଇଥିନି। ସେମାନେ ଯେତେବେଲେ ଇଟା ଚିକେନ୍ ଲାଗି ମସଲା ମୁସଲି କଷଲେ କିନି, ଆଏଜ୍ କିନି ମସଲା ବାଟୁଥିଲା, ଲାଇଟ୍ ଭାଗିଗଲା, ତ ଗୁଣ୍ଡ ମସଲାରେ ହିଁ ରାନ୍ଧଲେ। ତ ସବୁ କରିଦେନି ଗୁଣ୍ଡ ମସଲା ମୁସଲି, ଆର୍ ତାର୍ପରେ କିନି ମୁଇଁ ହେଟା ଗନି ସିଆଡ଼େ ଭାତ୍ ଗାଲବା ଲାଗି। ତ ଇଟା ପୁରା କୁଚ୍ କୁଚ୍ ଅନ୍ଧାର୍ ହେଇଯାଇଥିଲା ନା, ଝିଁ ଝିଁ ଆବାଜ୍ ଆସିଥିବା, ଆପଣମାନେ ଦେଖିଥିବେ ବି। ତାର୍ପରେ ଇନ ପିଆଜ୍ ଆରୁ ଇଟା ଟମାଟର୍ ଟିକେ କିନି ମୁଇଁ ଚପ୍ କରିଦେଇଥିଲି। ଆରୁ ଇନ ଇଟା ଟମାଟର୍ ବି ଚପ୍ କରିଥିନି, ସେତେବେଲେ ତକେ ଲାଇଟ୍ ବି ଆସିଗଲା। ଆରୁ ମୁଇଁ ଆର୍ ମସଲାକେ ନାଇଁ ବାଟ୍ନି ନା ବୋଲ ତ, ହେ ପାଞ୍ଚଟା ଝୁରି ମାଛ୍ ଲାଗି ଆର୍ ଫେର୍ କେତେ ହେ ମସଲାକେ ବାଟି ଯିମି, ଥେଇ ଦିଅ ବେନି, ଆରୁ ମସଲାକେ ନେଇ ଗନି। ତାପରେ ଚିକେନ୍ ହେଲା ପରେ କିନି ଇ ଯେନ୍ ମାଛ୍ ଥିଲା, ହେ କଢ଼େଇର ମାଛ୍ ଟିକେ କିନି ବାପାକେ ଦେନି ଯେ ବାପା ବି ବୋଲଛନ୍, କଚ୍ ପିତା ଲାଗୁଛି ଗୋ, ଖାଇ ନି ହେବାର୍ ବୋଲଛନ୍। ତାପରେ ଇଟା ପୁର୍ଗି ଦଉଛେଁ, କାଲ୍‌କେ ସକାଲେ ନେଇକରି ଖାଇବ, ହେନ୍ତା ହେଲେ ମୁଇଁ ସିନାପାଲି ଗଲେ ବୋଲିକରି ହେଟା କହେଲି। ତାପରେ ଇନ ପିଆଜ୍ ଦେଲି, ମିର୍ଚା ଦେଲି, ଆରୁ ଏନ୍ତା ସେ ପାତଲଘଣ୍ଟା ଗୁଟେ ଭାଜି ଦେଇକରି କିନି ମସଲା ପାଉଡର୍ ଟିକେ ଦେଇକରି ଏନ୍ତା ଭାଜି ଭୁଜା ଦେଲି, ଆରୁ ତାପରେ ବସେଇଦେନି ବୋଲ ତ ପୁର୍ଗି ଦେନି। ତ ବସ୍, ସେଟା ଥିଲା କଥା। ଆର୍ ଗ୍ୟାସ୍ ହେଲା ଆଏଜ୍ ବୋଲି କରି ବୁଆ ଗୋ, ନାଇଁ ହେଲେ ତ ମୁଇଁ ଆଜ୍ ରାନ୍ଧି ବି ନାଇଁ ଥିତି। ଯେନ୍ତା ଲାଗୁଥିଲା 2 ଦିନ୍ ଯେ ନାଇଁ କେଁ, 2 ଦିନ୍ କାଣା, ଆମେ ଆକ୍ଚୁଆଲି 3 ମାସ୍ ପରେ ଯାଇକରି ଗ୍ୟାସ୍ ଭରେଇଛୁଁ। 3 ମାସ୍‌ରୁ ଅଧିକା ସେ ହେବା, ଜାନିଛ। ତ ଇନ ଆମର୍ ଗୁଟେ ସିଲିଣ୍ଡର ନାଇକେ ଚୁଲାରେ ଯଦି ଆମେ ଭାତ୍ ତୁନ୍ କର୍ମୁ, କିଛି ପିଠାପଣା କର୍ମୁ ବେଲେ କିନି ଆମର୍ ଗୁଟେ ସିଲିଣ୍ଡର ଆମକେ 3 ମାସ୍ ପଲେଇ ଯାଏସି। ତାପରେ ଇନ ଆନିଥିଲେ ଭାଜି ଶାଗ୍, ଆରୁ ଏଟା କିନି ମୁଇଁ ଭାଜି ଶାଗ୍‌କେ ଛତ୍ ଉପରେ, ଛେନ୍ ଉପରେ ଦେଇଦେମି, ଆରୁ ମିର୍ଚାକେ କିନି ଜରିରେ ଗଁଠେଇ କରି ରଖିଦେମି। ତ ଇନ ତାପରେ ପାତଲ୍ ଘଣ୍ଟାକେ ଦେଇଦେନି। ପାତଲ୍ ଘଣ୍ଟା ଏତି କିନି ମୁଇଁ ମସଲା ପାଉଡର, ହଲ୍ଦି ପାଉଡର, ନୁନ୍ ଇଟା ସବୁ ଦେଇକରି କିନି ଭାଜିଦେମି, ଆରୁ ସେ ମାଛ୍‌କେ ଦେଇକରି ପୁର୍ଗି ଦେମି। ତ ବସ୍, ସେଟା ଥିଲା କଥା ଆରୁ। ତ ଇନ ବସ୍ ସରିଗଲା, ଆରୁ ମାଛ୍ ଦେଇଦେନି। ମାଛ୍‌ରେ ଟିକେ ବାଗି ତେତେଲ୍ ପାଏନ୍ ନାଇଁ ଦିନା ବଲେ ତ ବସ୍ ଖାଲି ନର୍ମାଲ୍ ପାଏନ୍ ଦେଇଦେନି, ପାତଲ୍ ଘଣ୍ଟା ଗୁଟେ ତ ଦେଇଥିନି କିନି ହେଥିର୍ ଲାଗି। ତାପରେ ଆୟୁ, ଅଂଶିକା ଆରୁ ତାର୍ ବାପା କରିକିନି ଭାତ୍ ଦେଇଦେଲି। ଇନ ଇଟା ହଉଛେ ସେ ଭାଜି ଶାଗ୍, ଭାଜି ଶାଗ୍‌କେ ଇଟା ହିଟେଇ କରି ରଖିଦେମି ଛେନ୍ ଉପରେ। ଯଦି କିନି ଏନ୍ତା ଗଁଠେ ସାଙ୍ଗେ ଯଦି ରଖିଦେମି ବେଲେ କିନି ଇଟା ଖରାପ୍ ହେଇଯାଏସି, ହେଥିର୍ ଲାଗି କିନି ମୁଇଁ ଛତ୍ ଉପରେ ଖୁଲା ଖୁଲି କରିଦେସି। ଆରୁ ତାପରେ ପେସରେଇ କରି ଆରାମସେ କରି ରଖିଦେସି, ଯେନ୍ତା କି ଦବ୍ ଦଫୁଥିସି। ଆଏଜ୍ କିନି ଭୁରି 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 ଏନ୍ତା ଦଉଛେ ପାଏନ୍, ଆରୁ ପୁରା ସେ ଯେନ୍ତା କି ସେ ତବାରେ ଛିତକା ଲାଗି ନାଇକେ ଭୁରି ଭୁରି ପାଏନ୍ ଦଉଛେ। ରାନ୍ଧି ନାଇଁ ହେଇଥିତା ଆଏଜ୍, ଜାନିଛ। ଭଲଗା ସେ ଗ୍ୟାସ୍ ଭରାନି, ଜାନିଛ କିନି, ନାଇଁ ହେଲେ ତ ନାଇଁ ରାନ୍ଧି ହେଇଥିତା। ତ ଇ ଟାଇମ୍‌ରେ ମୋର୍ ସାଙ୍ଗ ଗୁଟେ ଫୋନ୍ କରିଥିଲେ, ତ ତାକର୍ ସାଙ୍ଗେ ବି ଟିକେ କଥା ହଉଥିଲି। ଆରୁ ଆମେ ସେ ଆଡ଼ିକେ ବସ୍ତା ଗୁଟେ ବି ଆଡ଼ି ଦେନୁ, ଯଦି ପାଏନ୍ ପୁନା ବେଶୀ ହେଲେ କିନି ଇଆଡ଼େ ଛିଚା ଆଏସି, ତ ହେନ୍ତା ବସ୍ତା ବି ଆଡ଼ି ଦେମି ବଲ ତ। ତ ଆଜିର୍ ଭିଡ଼ିଓରେ କିଛି ଇ ପ୍ରକାର ଥିଲା। ଆପଣମାନେ ତ ମୋର୍ ଭିଡ଼ିଓ ଦେଖିଲେ, ଭିଡ଼ିଓ ଯଦି ଭଲ୍ ଲାଗିଛେ ଗୁଟେ ଲାଇକ୍ କରି କରି ଯିବେ। ଆର୍ ଇଟା ହଉଛେ ମାଛ୍ ପୁରଗିଲାଟା। ତ ରହିସି ମୁଇଁ, ବାଏ ବାଏ, ଟେକ୍ କେୟାର।